ଇଟା ତାର୍ ଭୁଜିକେ କବାଟ ଦେଇ ଦେଇଛେ, ତାର୍ ଭୁଜିକେ ପରେ ସେ ତାକେ ଛାଡ଼ି କରି ବ୍ରଶ କରିଦେଲେ କିନି ହେଥିର୍ ଲାଗି। ନାଇଁ ବୋ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଭିଡ଼ିଓରେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆଜି ହେଇଗଲାନ ଗୁରୁବାର, ତାରିଖ ହେଇଗଲାନ 9 ତାରିଖ। ଏଟା କବାଟ ଖୁଲିଦେଲା, ଏଇଟା କବାଟ ଖୁଲିଦେଲା, ଏଟା ଠେଲି ନଉଛେ। ଆର୍ ଥରେ ମୋର୍ ସାଙ୍ଗେ ବ୍ରଶ କର ବୋଲୁଛେ ଏଟା। ଫିର୍ ଦେଇଦେଲା କବାଟ। ଉଠ, ଆମେ ଯାଏସୁଁ। ହେଟା ବିଲେଇ ଝାଡ଼ା ବସିଛେ, ବସ୍ତାନୁ ଟିକେ ସଫା କରିଦେମା। ମୁଇଁ ହାତ ଏଇଟା ଟିକେ ଦେଲି, କାଏଁଥିଲେ ଦେନି କି ଟିପ୍ ମାନେ କେନ୍ତା ଦେସନ୍ ବୋଲିକି ଟିକେ ଏଇଟା ଲଗେଇଛେ, କେନ୍ତା ଲାଗ୍ସି ବେନି ଆରୁ। ଯେ ସିଆଡ଼ୁ ମୁଇଁ ଯାଉଛେଁ ବୋଇଲେ ସେଟା ଡୁଙ୍ଗି କରି ଫିର୍ ଦେଖୁଛେ ଗଲା କାଁ ସତେ ବୋଲିକରି। ଖୁଲ୍, ଖୁଲ୍, ମୁଇଁ ଫିର୍ ଯିମି, କାମ୍ ଅଛେ ବୋ। ଯେ, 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 ମୁଇଁ ଗାଲି ଖାଇମି ମା, ମୁଇଁ ଗାଲି ଖାଇମି। ଚାଲ, ଚାଲ, ଚାଲ। ମୁଇଁ ବି ଠେଲି ଲାଗୁଛେଁ, ମୁଇଁ ବି ଠେଲି ଲାଗୁଛେଁ, ମୁଇଁ ବି ଠେଲି ଲାଗୁଛେଁ, ମୁଇଁ ବି ଠେଲି ଲାଗୁଛେଁ। ଏଟା ମୁଇଁ ବାରିଆଡ଼େ ଟିକେ ଆସିଥିଲି, ଆରୁ ଯେ ହେଟା ଆମର୍ ବେଲ୍ ତାର୍ ତାର୍ ସୁରେ ସରି ଯାଉଛି ବୋଲିକି ଏଇଟା କଥା ହଉଛୁଁ ଆଜ୍ଞାଙ୍କର ସାଙ୍ଗେ। ଆଗରୁ ପୁରା କେତେ ବେଲ୍ ଥିଲା ଯେ ତ ଦେଖେଇଥିଲି। ଆରୁ ଲୋକ୍ ଯେ ଗୁଟେ ବେଲ୍ ଖାଇଦେବ ତୁଲିକରି ବୋଇଲେ କଞ୍ଚା ଉଦା କରି ସବୁ ତୁଲି ନେଇଯାଏସନ୍। ଆମେ ଯେ କାଣା କହେମା, ଆର୍ ଆମର୍ ବେଲ୍ ତ ପୁରା ସରିଗଲା କଥା, ଜେଡ଼େ ଜେଡ଼େ ହଉଛେ ଆର୍ ବହୁତ ଟେଷ୍ଟି। ସେ ସିଙ୍ଗନ୍ ଘେଙ୍ଗଲିଆ ଅଂଶ ଯେନ୍ ନି କେଁ, ସିଙ୍ଗନ୍ ନି ବୋଲସନ୍ କେଁ, ହେନ୍ତା ବି ଟିକେ ବି ନି ବାହାରେ ପୁରା। ଆର୍ ଦେଖେଇ ଦଉଛେଁ କେତେ ବେଲ୍ ସରିଗଲାନ ଯେ। ଆମର୍ ଚାଲିଛେ ଏଇଟା। ପଖାଲ୍ ଘିଆ ଚାଲିଥିଲା, ମୁଠେ ଖାଇ ଦଉଛେଁ, ବଲାଙ୍ଗୀର ଟିକେ ଯିବାର ଅଛେ ତ କାକିର୍ ସାଙ୍ଗେ। ଆଜ୍ଞା ହେଟା ଖାଇ ସାରିଲେନ। ବନ୍ଦ କରିଦେ। ଏଟା ମୁଇଁ ରେଡ଼ି ହେଇଗଲିନ, କାହିଁ ଯାଉଛେଁ ବେଲେ ବାବୁର କଲେଜରେ କାମ ଟିକେ ଅଛେ। ଆରୁ ହେଟା ଯିମା, ପଲେଇ ଆସ୍ମା। ଆକ୍ଚୁଆଲି ଲେଟ୍ ହେଇଗଲାନ, ବହୁତ ବେଲ୍ ହେଇଗଲାନ। ଆର୍ ମୁଇଁ ଏଇଟା ଆମର୍ ୟୁନିଫର୍ମ ଶାଢ଼ୀ, ଆମର୍ SHGର ୟୁନିଫର୍ମ ଶାଢ଼ୀ ପିନ୍ଧି ଦେଇଛେଁ। କେନ୍ତା ଦିଶୁଛେ ଟିକେ କହେବେ। ମତେ ତ ବାକି ବହୁତ ଭଲ୍ ଲାଗୁଛେ। ଆର୍ ମୁଇଁ ଏଇଟା ଏଖା ବାଛିଥିଲି, ଯେତେବେଲେ ଭିଡ଼ିଓ କଲ୍ କରିଥିଲି, ଯେନ୍ମାନେ କିଣି ଦେଇଥିଲେ, ଏଇଟା ଆନ ଏଖା ବୋଲୁଥିଲି, କେନ୍ତା ଦିଶୁଛେ। କିନି ଟିକେ ମତେ ଗୁଡ଼ ମୁଡ଼ ଭିଡ଼ିଓ ଟିକେ କରିଦେ। ଆଜ୍ଞା ହେଟା ବାହାରିଲେନ, ଟାଇମ୍ 9 ବାଜିଗଲାନ, ଖରା ନାଇନ। ଅଫିସ୍ ପାତି ମାନେ ବାବୁମାନଙ୍କର ସେ ଆଜ୍ଞା ଜଣେ ନି ଥାଇ କେନିକେ ଯାଇଥିଲେ, ତାଙ୍କର ନେ ଭେଟବାର ଅଛି ବୋଇଲେ। ଏଇଟା ବାହାରି ଯାଉଛୁନ, ଲେଟ୍ ହେଇଗଲାନ। ଫିର୍ ବି ଆଜ୍ଞା ଫିର୍ ତାଙ୍କର ଅଫିସ୍ କାମରେ ଯିବେ, ଫିର୍ ମତେ ଛାଡ଼ି ଦେଇକରି। ଏଇଟା ଲିପ୍ ଗାର୍ଡ ଟିକେ ଲଗେଇ ଦଉଛେଁ। ନାଇଁ, ନାଇଁ, ଲିପଷ୍ଟିକ୍ ଟିକେ ଲଗା, ଲିପଷ୍ଟିକ୍ ଟିକେ ଲଗା ବୋଲଛେ, ତ ବୋଲଛେ। ନାଇଁ, ନା, ଲିପଷ୍ଟିକ୍ ଲଗା। ଭଲ୍ ନାଇଁ ଦିଶବା ନି ହେନ୍ତେ। ଚଲବା, ଭଲ୍ ନାଇଁ ଦିଶଲେ ଦିଶଲେ ନାଇଁ। ନାଇଁ, ନାଇଁ। ଆର୍ ଲିପଷ୍ଟିକ୍ ଟିକେ ମାଖଲେ ଯେ ବେଲା ଟିକେ ମାଖିଦେନି ସ୍ଲାଇଟ୍ ସ୍ଲାଇଟ୍। ଠିକ୍ ଅଛେ, ଯେଉଁ ଲେଟ୍ ହେଇଗଲାନ ବହୁତ ପୁରା, ଖରା ତ କେତେ ନି କେତେ କଲାନ, ନି ଗଲେ ନି ଚଲେ ବୋଲି ଯିବାକେ ପଡୁଛେ। ଯା ଟିକେ ପିନ୍ଧି ଦିଅ, ଝଉ ନି ମାରେ ବୋଲଛନ୍ ତ ବୁଆ, ସତେ କି ମିଛେ ଯେ କି ଜାନେ, ମୁଇଁ ଜାନବାର୍ ନି କିଛି। ଖରା ବୋଲି ଖରା କରୁଛେ କେଁ ନି କହନା, ପୁରା ବହୁତ କେତେ ନି କେତେ ହାୱା କରୁଛେ। ଫିରୁଥିସନ୍ ଆମେ। ବାହାରି ଗଲିନ ମୁଇଁ, ଆର୍ ଆଜ୍ଞା ହେଟା ଗାଡ଼ି ହାୱା କରୁଛେ ବା ନି କହନା। ପଲେଇ ଆଇଲୁନ ଆମେ ଏଇଟା ଆମର୍ ବ୍ଲକ୍ ପାର୍କକେ। ଆରୁ ଯେ ଟିକେ ଅଟକିଛୁଁ ଏଇଟା, ସେ ଟ୍ରକ୍ଟେ ଯାଉଛେ ଆଗେ ଯେ ପୁରା ଗୁଣ ପାଟି ଦଉଛେ କିନି, ଆର୍ ମାରଲା ତ କେନ୍ତା ହେସି, ହେଥିର୍ ଲାଗି। ଗରମ ତ ଜଣା ନି ପଡ଼ବାର୍ ତେଲ୍ ନାଇଁ କେଁ? ଟିକେ ଟାଇମ୍ ପରେ ଜାନି ହେବା କେନ୍ତା ଗରମ ଯେ। ଆଜ୍ଞା ଏଇଟା ଯାଇଛନ୍ ବ୍ଲକ୍‌କେ ତାକର୍ କାମରେ, ଆର୍ ମୁଇଁ ଏଇଟା ଆମର୍ ସେ ଦିଦି ଘରକେ ଆଇସି କରି ବସିଛେଁ। ଠିକ୍ ଅଛେ, ଏଇଟା ଦିଦି ଗୁଟେ କାଣା ଗୁଟେ ଏଇଟା ଦେଇଛନ୍, ସେ ଫେଣ ବାହାରିବା, ହାତେ ଲଗାବ ବୋଲଛନ୍, ଭଲ୍ ଲାଗ୍ବା, ସଫା ହେବା ବୋଲଛନ୍ ବା କାଣା କାଣା ବି ନୂଆ ନୂଆ ଜିନିଷ୍। ଆର୍ ଏବର୍ ଯୁଗର୍ କିନି, ଆର୍ ଦିଦି ନାଇଁ ନ ଏଇଟା, ତାକୁ ଦେଖ। ଏଇଟା ଗୁଟେ କ୍ୱାର୍ଟରଟେ ବଡ଼ଟା, ଆର୍ ସେଟା କିଚେନ୍, ଆଉ ଏଇଟା ଲାଟ୍ରିନ୍ ବାଥରୁମ୍। ସେଟା ଟିକେ ସ୍ପେସ୍ ଅଛି, ସେଟା ଟିକେ ସ୍ପେସ୍ ଅଛି। ଏତ୍କିକେ 5000 ବୋଧେ ଭଲିଆ ଲାଗୁଛେ। ମୁଇଁ ତ ନାଇଁ ପଚରେ ଦିଦିଙ୍କୁ ଯେ, ବାକି ହେନ୍ତା ଭଲିଆ ଲାଗୁଛେ। ଇନୁ ଫିର୍ ଯିମା ବାବୁର କଲେଜକେ ଟିକେ, ତାପରେ ସିଧା ଘରକେ ଯିମା, କେନ୍କେ ଯିମା ଯେ କିଏ ଜାନେ। ବାକି ଗରମଟା ଜଣା ନି ପଡ଼ବାର୍, ଆର୍ ଟିକେ ଲେଟ୍ ହେଲେ କେନ୍ତା ଲାଗ୍ବା ଯେ କିଏ ଜାନେ, ପୁରା ମସ୍ତ ଲାଗୁଛେ। ଖରା ମାସ ଏନ୍ତା ତ ନି ଲାଗ୍ବାର୍, ଟିକେ ଟିକେ ନ ହେଟା। ଆଉ ଆଜ୍ଞା ସକ୍ସ ପିନ୍ଧ ବୋଇଲେ ଯେ ସତେ ପୁରା ବଢ଼ିଆ ଲାଗୁଛେ। ଏଟା ଦିଦି ଦେଲେ ମତେ ଆଇସ୍କ୍ରିମ୍, ମୁଇଁ ଖାଉଛେଁ। ଇମା, ଗାଡ଼ି ଚଲାଇଥିଲି କହୁଛ। ଦିଦି ଫିର୍ ଦେଲେ ଆର୍ ଗୁଟେ ଆଇସ୍କ୍ରିମ୍। ଦିଦି ଇଟା ଦଉଛନ୍ ନ, ଆଜ୍ଞା କେତେବେଲେ ଆଇବେ ଆର୍ ମୁଇଁ ଯିମି ବୋଲି ଭାବୁଛେଁ। ଆଇସ୍କ୍ରିମ୍ ଖାଇ ସାରିଲି, ତାପରେ ଡ୍ରାଏ ଫ୍ରୁଟ୍ସ ଦେଇଛନ୍, ଫ୍ରୁଟି ଦେଇଛନ୍। ଆଜ୍ଞା ଫୋନ୍ କଲେ। ଖାନା ଉପରେ ଖାନା ଇଟା ପାର୍ଟି ଦଉଛନ୍। ଖାଇକି ମୋଟା ହେବ। ଫିର୍ ଦିଦି ଘରନୁ ଚାଲନୁ, ଦିଦି ଘରନୁ ଚାଲନୁ, ତାର୍ ପଛେ ଫିର୍ ଆସମୁ ଏଇନେକେ ଆର୍ ଥରେ। ଖରା ପୁରା କେତେ ନି କେତେ। ଏଟା ଫିର୍ ଯିମା ଇହାଚିନ୍ ବାବୁର କଲେଜ ହଷ୍ଟେଲକେ ଟିକେ। ଟ୍ରେନ୍ ଲାଇନ୍ଟା ନାଇଁ ଏଇଟା। ଓଃ, ଖରା ଇନକେ ବାହାରକେ ବାହାରିଲାକେ ଜଣା ପଡୁଛେ ଖରା କେନ୍ତା ଯେ। ଘର ଭିତରେ ଥିଲେ ତ କିଛି ଜଣା ନି ପଡୁଥାଏ ଯେ ପଡୁଛେ ଏଇଟା। କେତେବେଲକେ ଆସବା ଯେ କିଏ ଜାନେ। ଆସିଗଲା ଲୋଭ ଦାନବ। କାଣା ହେଲା, ଅଟକିଲା ଯେ? ଅଟକି ଅଟକି କରି ଆଉଛେ କେଁ? ଯାଉଛେ ନାଇଁ? ପୁରା ସ୍ଲୋ। ଯାଇଛେ ଆମେ ବାବୁ ହଷ୍ଟେଲକେ। କୋଚିଂ କରୁଥିଲା, ଭିତର ଆଡ଼େ କାଣା ଯିମା, ଛୁଆମାନେ ଅଛନ୍, ପିଲାମାନେ ଅଛନ୍। ଏଟା ଉପରକେ ଫିର୍, ଉପରେ ଫିର୍ କ୍ୱାର୍ଟର ମାନେ ଅଛେ। ଏଟା ଅଫିସ କ୍ୱାର୍ଟର। ମୁଇଁ ଫିର୍ ଘର ତଲେ ଅଛେଁ। ଏଟା ଆଜ୍ଞା ଫିର୍ ଯାଇଛନ୍, ସିଟ୍ ବନେଇ କରିଛନ୍ ଯେ ଆନି ଦେଇଛନ୍। ଜଗନ୍ନାଥ SHG ର ସିଟ୍। ଏଟା ଫିର୍ ଆଗକେ ଯାଇଥିଲୁ, ଆଗେ ଭଲ୍ ପଇଡ଼ ନି ପାଇଲୁ ବୋଇଲେ ଏଟା ଫିର୍ ଆଇଛୁଁ, ବାବୁ କାଟି ଦଉଛେ, ଫିର୍ ମୁଇଁ ଆଉଛେ। ଆଇଛୁ କି? ଘରକେ ଆସୁ ଆସୁ ପୁରା 2:05। ବୁଆ ଗୋ, ନି କହନ, ଯାହା ଯେ ଲାଗି ଯାଉଛି। ଖରା ତରାରେ ବୁଲି ବୁଲି ପାନି ପାଇଗଲା ଏନ୍ତା ଲାଗି ଯାଉଛି ରେ ବୁଆ। ଏଇଟା ଫିର୍ କେକ୍ ଇନ୍ଦିଆ ହେଇଛେ ଦୁଇଟାକେ ଆମର। ନିନି ତ ନି ହେଲେ ଘରକେ ପଶି ନି ଦିଏ, ପେଷ୍ଟ୍ରି କେକ୍ ନି ଆନଲେ ବୋଲୁଥିଲା। ଛୁଆମାନେ ନି ଜାନ କେଁ, କାଣା କହେବ ଏମାନଙ୍କର କଥା। ଏନ୍ତା କେକ୍ କେ ଯେ ଫ୍ରିଜ୍ ନେ ରଖିଦଉଁ। ଏଟା କୁଡ଼ୁମୁଡ଼ୁ ଟିକେ ବି ଅନା ହେଇଛେ ଖାଇବାର୍ ଲାଗି। ମୁଇଁ ଖାଇବାର୍ ଲାଗି ମତେ ଭଲ୍ ଲାଗ୍ସି। ପୁରା ବଢ଼ିଆ ଲାଗୁଛେ। ପଖାଲ୍ ପୁରୀ ଟିକେ ଖାଉଁ ରେ ବୁଆ। ଏଟା ପଖାଲ୍ ଖାଏମା, ଶାଗ ଟିକେ ହେଇଛେ ଆମର୍, ଟିକେ ହେଇଛେ। ଆରୁ ହେଟା ଭେଣ୍ଡି, ପାତଲଘଣ୍ଟା, ଆମ୍, କାକେଁର୍ ଟିକେ। ଆଜ୍ଞା ବି ହେଟା ଖାଇ ବସିଛନ୍। ଆର୍ ଗୁଟେ ଆମକେ 33 ଟଙ୍କା ପଡ଼ଲା ରେ ବୁଆ। ତିନଟା ଆମ୍ କେଜି 100 କିନି ଦୁଇଟା ରହେଲା। ମୁଇଁ ତ ଆମକେ ହେନ୍ତା ନ ଲାଗ୍ସି ଯେ ଆଜ୍ଞାଙ୍କର ଟିକେ ବେଶୀ ଇଚ୍ଛା ଆମ୍ ଖାଇବାକେ ବଏଲେ ମୁଇଁ ନେମା ବଏଲି, ସେ ତ ନେମାନି ବୋଲି, ସେ ଖାଏସନ୍ ବୋଲିକିରି। ଦିଦି ଘରେ ଫିର୍ ରହ ବୋଲୁଥିଲେ, ଫିର୍ ରହବ, ଫିର୍ ଉପର ବେଲା ଆଏବ, ଫିର୍ ଝେଉ କରା ଖାଏବ। କିଏ କହେଲା? ଆଜି ଫିର୍ ମୋର୍ ଯିବାର ଅଛେ ଟିକେ ଯାତ୍ରା ଟିକେ ଦେଖି। ଆରେ ମୁଇଁ ହେତ୍କି ଦିନ ଔଷଧ ହଉଥିନି ଯାତ୍ରା ହେବା ବୋଲି ଦିନେ ବି ଯାଇ ନି ପାରବାର୍ ଯେ। ଆଜି ଯିବାରଟା ସିଓର। କେନ୍ତା ଲାଗୁଥିବା ଯେ ବାକି ଦେଖିକରି, ଖରା ନାଇଁ ହେଇଛେ ତ ଭଲ୍ ନାଇଁ ଲାଗ୍ବାର୍ ଯେ। କପଡ଼ା ଲତା ଫିର୍ ବୁତରା ହେଲାନ ଦୁଇ ବାଲ୍ଟି। ଠିକ୍ ଅଛେ, ଖାନା ପିନା କରୁଁ, ହେବା ବେଲେ ଯିମା ଆରୁ। ଗଲାନ 3:20, ଖାନା ପିନା ସରିଗଲା। ଆରୁ ଆଜି ଗୁଟେ ଫେର୍ ଖରାପ୍ ଖବରଟେ, ଆମର୍ ଗାଁର ଜଣେ ଫେର୍ ଆଜି ଉନା ହେଇଗଲେ। ଆରୁ ହେଟା ନାନୀ ଦାଦା ଯାଇଛନ୍ କିନି ସାଙ୍ଗେ, ବେଲେ ଆମେ ବଲାଙ୍ଗୀରେ ଥିନୁ, ନାନୀ ଏକା ଫୋନ୍ କରିଥିଲେ। ସେ ଘରର୍ ସେ ମଡ଼ା ଖୁବ୍ ବୋଲସନ୍ କିନି, ତାଙ୍କର୍ ବାପାକେ ବଲାଙ୍ଗୀର ନେଇଛନ୍ ବୋ। ବୋଇଲେ ମୁଇଁ ଆଜ୍ଞାକୁ କହେଲି, ବୋଇଲେ ଆଜ୍ଞା ଫେର୍ ଇଆଡ଼େ, ଏନ୍ତା ହେବା ବୋଲି କିଏ ଜାନିଥିସି ହେଲେ କହୁନ୍ ତ, ହେନ୍ତା ତ ହସ୍ପିଟାଲ୍ ଆନା ଜାନା ଲାଗିଥିସି ନ। ଆରୁ ହେଟା ଆଜ୍ଞାକୁ କହେଲି, ସେ ମାମୁଁ ଯେନ୍ ହେବେ, ତାଙ୍କୁ ହସ୍ପିଟାଲ୍ ଆନିଛନ୍ ବଏଲାକେ ଆଜ୍ଞା ବୋଇଲେ ଖରାପ୍ ବି ବହୁତ୍ ହେଲାନ, ଆରୁ ବହୁତ୍ ସିରିୟସ୍ ଅଛନ୍ କେନ୍ତା ବୋଇଲେ, ନାଇଁ ହେନ୍ତା ନୁ ହେନ୍ତା ତ ଆଉଥିସନ୍ ଯାଉଥିସନ୍ ବଏଲି ମୁଇଁ ହେଟା। ଆରୁ ଗାଁରେ ଯାର୍ ଘର୍ ସାଙ୍ଗେ ଆନା ଜାନା କରୁଥିବ, ସେମାନଙ୍କର୍ କଥା ଏଖା ଜାନି ହେସି ବଏଲେ ଆମର୍ ଘର୍ ସାଙ୍ଗେ ହେନ୍ତା ଆନା ଜାନା ଦାଦା ଘର୍ ଯେନ୍ କମ୍ ଦିନ୍ ଭିତରେ ମୁଇଁ ଯେନ୍ ଭୋଜିଟେ ଖାଇ ଯାଇଥିଲୁ ଆମେ ଯେନ୍, ଆରୁ ତାଙ୍କର୍ ଝିଅର ବିହା ଥିଲା ହେଟା, ଆରୁ ସେ ମାମୁଁ ହେବେ ଖରାପ୍ ହେଇଗଲେ ଆଜି। ଆରୁ ଏବେ ଜଷ୍ଟ ବାକି ତାଙ୍କର୍ ଘରକେ ନାଇଁ ଜଣାବାର୍ ତେଲ୍ ଦାଦା ଯାଇଛନ୍ ବୋଲିକିରି ଆମକୁ ଘରକେ ଫୋନ୍ କରିଦେଲେ ଯେ ଆମେ ଖାଲି ଯାଇଛୁଁ ହେଟା। ଆର୍ ତାଙ୍କର୍ ଘରର୍ ଲୋକ୍ କିଏ ବି ନାଇଁ ଜାନବାର୍। ସେ ମାଇଁ ଯେନ୍ ହେବେ ସେ ସାଙ୍ଗେ ଯାଇଛନ୍, ତାଙ୍କର୍ ପୁଅ ଗୁଟେ ଯାଇଛନ୍ ସାଙ୍ଗେ। ଦାଦା କରି ଯାଇଥିଲେ ହେଟା। ଯିମା, ଭଲ୍ ନାଇଁ ଲାଗେ ହେନ୍ତା ବେଲେ ଯାର୍ ଘର୍ ସାଙ୍ଗେ ଟିକେ ମିଶିଥିବ, ଆନା ଜାନା କରୁଥିବ, ତାକର୍ ଘରମାନଙ୍କୁ ଏନ୍ତା ଜିନିଷ୍ ମାନେ ହେଲେ ଟିକେ ନାଇଁ କେଁ, ସମସ୍ତେ ତ ଜାନି ପାରୁଛନ୍ ଇ କଥାକେ, କାଣା କହେମି। ତାକର୍ ଘରକେ ବାକି ଆମେ ନାଇଁ ଜଣାବାର୍ ତେ, ଆରୁ ଆସ୍ଲେ ହେଟାକେ ଜାନବେ। ଭଲ୍ ନାଇଁ ଲାଗେ ଫ୍ରେଣ୍ଡସ୍। ମା ବି ପୁରା ସାଙ୍ଗେ ସାଙ୍ଗେ ନ କମ୍ ଟାଇମ୍ ହଉଛେ, ନାନୀ କହିଲେ ଏଟା ନେଇଛନ୍ ବଏଲେ ମୁଇଁ ଆଜ୍ଞାଙ୍କୁ କହେଲି, ଆରୁ ହେଟା ଆସ୍ଲୁ ଘରେ ଖାଉଛୁଁ, ଆରୁ ହେଟା ନାନୀ କହି ଆସ୍ଲେ। ଠିକ୍ ଅଛେ ଫ୍ରେଣ୍ଡସ୍, ଭଗବାନର ଇଚ୍ଛା ସବୁ, କାଣା କର୍ମା ଆଜି। ସବୁ ମାୟାରେ ବାୟା, ଆମେ ଯେତେ ଦିନ୍ ରହେବାର୍ ଲାଗି ଇଚ୍ଛା ସେତେ ଦିନ୍ ଏକା ରହେମା, ଆରୁ ସେଟାକେ କିଏ ଅଟକେଇ ବି ନି ପାରେ। ଚାଟିର୍ ଲାଗି ମୁଇଁ କେନ୍ତା ଜାଗା ମାନକୁ ଜିନିଷ୍ ପତର୍ ମାନେ ଉଲଉଛେଁ, ଏଇଟା ଦେଖୁନ୍। ଏଇଟା ସମସ୍ତଙ୍କର୍ ଲାଗି, ବାପା, ସମସ୍ତେ ଯେନ୍ ଝିଅ, ବାପା, ଦାଦା, ଆମର୍ ସମସ୍ତଙ୍କର୍ ଲାଗି ଏଇଟା ଅନା ହେଇଛେ। ବ୍ରେଡ୍ ଯେନ୍ ସେ ଏଡ଼େ ଏଡ଼େ ପିସ୍ର ପାଓ ଭାଜି କି କାଣା ବୋଲସନ୍ ଯେ, ଚାଟି ହେଇଯିବା ବୋଲିକିରି ମୁଇଁ ଏଇଟା ଏଇନେ ଉଲେଇକି ରଖିଦେଇଛେ। ଆର୍ ଫ୍ରିଜ୍ରେ ରଖିଦେଲେ ତ ଭଲ୍ ନାଇଁ ଲାଗେ କିନି, ହେଥିର୍ ଲାଗି ନାଇଁ ରଖବାର୍ ଫ୍ରିଜ୍ରେ। କ୍ଲିୟର୍ ନି ଆସୁଥାଇ ତ, ହେଥିର୍ ଲାଗି ବଲ୍ ସୁଇଚ୍ ଟିକେ ଆଡ଼ଟା ଦେଇଦେସି ବୋଇଲେ। ଏଇଟା ଏଇନା ଉଲେଇକି ରଖିଦେଇଛେ, ଏଇଟା ମରିଯିବ, କାଣା କରବ। ସବୁ ଚାଟି ଡରେ କେନେ କେନେ କାଣା କାଣା ରଖବାକେ ପଡୁଛେ ମତେ ଜିନି କହନ୍ ନ, ହେନ୍ତା ହେବାକେ ପଡୁଛେ ଫ୍ରେଣ୍ଡସ୍। ଟିକେ ଉଣ୍ଡୁ ଟିକେ ପୁରା ହାଉ ହାଉ କରି ଯାଉଛେ ଦିହିନି କହନ। ଟିକେ ଟିକେ ଏଇଟା ହେଇଛୁଁ, ପୁରା ବଢ଼ିଆ ଲାଗୁଛେ। କପଡ଼ା ଲତା କାଚି ଦେନି, ଶୁଖେଇ ଦେନି ସବୁ ଇହାଛିନ୍ ଏଇଟା। ଯାତ୍ରା ଟିକେ ଦେଖି ଯିମା ବୋଲଛେ, ଆମର୍ ଗାଁର ସେ ଯେନ୍ ଖରାପ୍ ହେଇଯାଇଛନ୍, ତାହାକୁ ଟିକେ ନଉନ୍ ଦେଖମା ଆରୁ ବୋଲଛେ ଯେ ନି ନେବାର୍ ତେ ଲୋକ୍ ବାକ୍ ମାନେ ଆଉଛନ୍ କିନି। ଆଉ ହେଟା ନିନି ଖାଉଛେ ତାର୍ କେକ୍। ଯିମା ଟିକେ ଆଜି ଯାତ୍ରା ଦେଖି ବୋଲୁଛେ ତ। ବଢ଼ିଆ ଲାଗୁଛେ ଉପରେ ପୁରା ନି କହନ, ପବନ ମାରିକି ମସ୍ତ। ଏଟା ଫିର୍ ମତେ ତାର୍ କେକ୍ ଟିକେ ଖା ବଏଲା ଯେ ମୁଇଁ ଏଟା ଖାଉଛେଁ। ଏନ୍ତା ଦିନର୍ କେକ୍ ଭଲ୍ ଲାଗ୍ସି, ଜନମ୍ ଦିନ ଗୁଡ଼ା ଭଲ୍ ନି ଲାଗେ। ମା ଗୋ, ଏଥର ଚକୋଲେଟ୍ ଫ୍ଲେଭର ଆନମା। ଆଉ ଏଇଟା ଦେଖୁନ୍, ସେ ଆମର୍ ଗାଁର ଯେନ୍ ଖରାପ୍ ହେଇଯାଇଛନ୍, ମାମୁଁ କହେସୁଁ। ଆଉ ଆମର୍ ଗାଁ ଛୋଟ୍ଟେ ଗାଁ କିନି ଫ୍ରେଣ୍ଡସ୍, ଆରୁ ସବୁ ଜିନିଷ୍ ଜାନି ହେସି, କାର୍ ଘରେ କାଣା ହେଲେ କାଣା ନାଇଁ। ଆରୁ ପୁରା ସେ ଗୁଟେ ଘର୍ ଏନ୍ତା ଲାଗୁଥିସି କିନି, ବେଲେ ଭଲ୍ ନାଇଁ ଲାଗେ। ଆରୁ ଏଇଟା ସେ ନଉଛନ୍। ଆର୍ ଏଇଟା ଗୁଟେ ସଉକି ନାଇଁ ସେ ଭିଡ଼ିଓ କରବାରଟା, ଏଇ ଜିନିଷଟା ମୁଇଁ ମେମୋରିରେ ରହିଯିବା ବୋଲିକରି ଭିଡ଼ିଓ କରିଛେଁ। ଆରୁ ଏଇଟା କାଣା ଔଷଧ ଆନନ୍ କେଁ ନାଇଁ ସେ। ଆରୁ ଏନ୍ତା ଟାଇମ୍ଟା ମାନେ ସବୁବେଲେ ଆରୁ ନି କାଣା କହେମି, ଜଷ୍ଟ ଗୁଟେ ମେମୋରି ଥାଉ ବୋଲିକରି ହେଟା ଦେଇ ଦେଇଛେଁ ଫ୍ରେଣ୍ଡସ୍। ଆଉ ଏଇଟା ତାକର୍ ପରିବାର, ଯାର୍ ଘରେ ହେଇଥିସି ସେ ଜାନୁଥିସି କାଣା ହଉଥିସି କାଣା ନି ଯେ, କାଣା କହେମି ଆରୁ ଆଗକେ ଦେଖ। ଆଜି ଚାଲୁନ୍ ଯିମା ଆମର୍ ବିଲେଇକାନି ଯାତ୍ରା ଦେଖି, ମନ୍ଦିର ପ୍ରତିଷ୍ଠା। ଆଜି ଯେ ଭଗବାନଙ୍କର ଆଶୀର୍ବାଦ ହେଲା, ଯିମା ଦେଖି। ଯୋଉ ହେଟା ନିନି ବି ବାହାରୁଛେ। ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଜ୍ଞା ବି ଏଇଟା ପାଏନ୍ ଭରୁଛନ୍। ଯିମା। ହେଟା ତ ପଲେଇ ଆସ୍ଲୁନ ଯାତ୍ରା ଦେଖିକରି। ଆରୁ ତ ବାବୁ ହେଟା ନି ଖାଇଥିଲେ, ତାରେ ପାପଡ଼ ଆନିଦେଲେ ଯେ ଖାଇମି ବୋଲିଥିଲେ, ଆର୍ ଜିଗିଥିଲା। ଆରୁ ଠିକ୍ ଅଛେ, ଆଜିର୍ ଭିଡ଼ିଓ ଏତ୍କି ନ। ଆରୁ ଦେଖ୍ବେ, ଡେଲି ବ୍ଲଗ୍ ବି ଦେଖ୍ବେ, ଆରୁ ଆମର୍ ବିଲେଇକାନିର ଯାତ୍ରା ବି ଦେଖ୍ବେ। ଟାଇମ୍ ହେଇଗଲାନ, 11 ବାଜିଗଲାନ। ଆମେ ତ ଖାନା ପିନା ହେନେ ଭୋଗ୍ ଖାଇକରି ଆଇଥିଲୁ, ଆର୍ ନି ଖାଇନୁ। ଇ ଶାଢ଼ୀ ଗରମ ଅଛେ, ହେନ୍ତା ଭଲ୍ ଲାଗୁଛେ ନା। ରାଏତ୍ ବେଲିଆ ପିନ୍ଧବାର୍ ଶାଢ଼ୀ। ଶାଢ଼ୀ ବୋଲସନ୍ ଯିବ, ଏନ୍ତାଟା ମାନକୁ କିଏ ଜାନେ। ଠିକ୍ ଅଛେ ଫ୍ରେଣ୍ଡସ୍, ରହୁଛେ। ଆଜି ବ୍ଲଗ୍ ଭିଡ଼ିଓ ଏତ୍କି ନ, ଆଶା କରୁଛେଁ ଭଲ୍ ଲାଗ୍ବା। ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା।